ସାଙ୍ଗମାନେ ନମସ୍କାର। ଇଟା ଅରସା ପିଠାର ଲାଗି ଆମେ ତିଆର କରୁଛୁଁ। ଇଟା ହଉଛେ ଚାଉଲ୍ ଫୁଲେଇ ଦେଇକରି ଟିକେ ଶୁଖେଇ ଦେବା ଇଟାକେ। ଶୁଖାଲା ପରେ ଇଟା ହଉଛେ ନଡ଼ିଆ ରେସ୍ ଆଉ ଲବଙ୍ଗ ଇଲାଚି, ଇଟା ହଉଛେ ଚିନି, ଇଟା ହଉଛେ ଚାଉଲ୍ ଗୁଣ୍ଡ। ଚାଉଲ୍ ଗୁଣ୍ଡ ଯେତେ ଚିନି ବି ସେତେ ନେବାରଟା। ତାର ପଛେ ନଡ଼ିଆକେ ଇଟା ଟିକେ ଭାଜି ନେବା। ଭାଜି ନଉଛୁଁ, ଭାଜି କରି ଗୋଲ୍ଡେନ କଲର୍ ହେଲା। ଗୋଲ୍ଡେନ କଲର୍ ହେଲା ପରେ ଦେଖ, ଇଟା ନଡ଼ିଆକେ ଭାଜି କରି ଗୋଲ୍ଡେନ କଲର୍ ହେଲା ପରେ ତାର ପରେ ଉତରେଇ ଦଉଛୁଁ ସାଙ୍ଗମାନେ। ଏଟା ତାର ପଛେ ପାନି ଟିକେ ଦେଇକରି ଚିନି ନା ଡାଲି ଦେବାରଟା, ଚିନି ତିଦି କରି ଏଟାକେ ଟିକେ ଘାଣ୍ଟି ନେବାରଟା। ଏଟା ବସେଇ ଦେଇକରି ଗରମ କରି କରି ଆର୍ ଶିରା ବନାବାରଟା, ଶିରା ବନେଇ ଦିଆ ହଉଛେ। ଶିରା ବନାବାରଟା ରେଡି କରାହେଲା। ତାର ପଛେ ଏଥିରେ ଚାଉଲ୍ ଗୁଣ୍ଡକେ ଇଟା ରଖିଥିନୁ ଯେତେ ସବୁ ମିକ୍ସ କରି ଦିଆ ହଉଛେ। ମିକ୍ସ କରି କରି ମିଲେଇ ଦିଆ ହେବା ଏଟା ସବୁ। ତାର ପଛେ ଘାଣ୍ଟି ଦେମୁ ଟିକେ। ଘାଣ୍ଟି କରି 5-10 ମିନିଟ୍ ରଖିଦେମୁ। ତାର ପଛେ ଏଟା ତେଲ୍ ବସେଇ ସାରନୁ, ତେଲ୍ ବସେଇ କରି ଏଟା ତାର ପଛେ ଛନା ଯାଉଛେ। ଦେଖ, ଏଟା ଛନା ଗଲା, ଆଉ ଏଟା ଅରସା ପିଠା ବାହାରିଲା ସାଙ୍ଗମାନେ। ଅରସା ପିଠା ବହୁତ ବଢ଼ିଆ ଲାଗେ।